ତ ଭାଇମାନେ, ଆଜକା ଶୁନମା କଲେଜ ଟୁକେଲ୍ କେନ୍ତା ମାଷ୍ଟର ନ ଗିହେ ହେଲା ଯେ। କାହାନୀଟା ଯଦି ବି ଭଲ୍ ଲାଗ୍ବା, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆର୍ ଏନ୍ତା ଏନ୍ତା ନୂଆ ନୂଆ ଗିହା କଚା କାହାନୀ ଭିଡିଓ ଦେଖୁଥିବ। ତ ଦିନେକର୍ କଥା ଭାଇମାନେ ବଲ ତ ହୋ, ସବୁ ଟୁକେଲ୍ କଲେଜକେ ପାଠ୍ ପଢ଼ି ଯାଏସନ୍। ଯେନ୍ତା ପଢ଼ି ଯାଏସନ୍, ସେ ଭିତରୁ ଗୁଟେ ଟୁକେଲ୍ ବଲ ତ ହୋ, ପୁରା କଞ୍ଚା ମୁରୁଖଟା ବଲ ତ, ପାଠ୍ ପୁଠି କିଛି ନି ଜାନେ। ହେଲେ ବଲ ତ ହୋ, ଦେଖିଦେବ ଟୁକେଲ୍କେ ବଲେ କାଏଁ ସୁନ୍ଦର୍ ହୋ, ତାର୍ ଦୁଧ୍ ମାନେ ପୁରା ଟେକି ଟେକି ହେଇଥିସି, କଲେଜ ଡ୍ରେସ୍ଟେ ପିନ୍ଧିଥିସି ଯେ ବଲ ତ ହୋ, ଯେତେ ପିଲାମାନେ କଲେଜର ନି ଥିସନ୍ କେଁ ଦେଖିଦେସନ୍ ଆର୍ ହେତାକେ ହଲେଇ ଦଉଥିସନ୍। ହେଲେ ସଭେ ପ୍ରପୋଜ୍ କରସନ୍ ବଲ ତ ହୋ, କାହାକେ କନିଆଟା ଲାଇନ୍ ନି ଦିଏ ବଲ ତ ହୋ, ପାଣ ସୁନାର୍ ପୁଇତ୍ ରଖିଥିଲା ମେଦାନ୍ ଲାଗୁଥିବା। ହେଲେ କାଁ କରବ, କଞ୍ଚା ମୁରୁଖଟା ବଲ ତ, ହେଲେ କେହେନି ପିଲାକେ ଲାଇନ୍ ନି ଦିଏ କି ଗିହା ନି ଦିଏ ବଲ ତ ହୋ। ଯେ ବଲ ତ ହୋ ଭାଇମାନେ, ମାଷ୍ଟର ମାନେ ବି କିନି ହେ ଟୁକେଲ୍କେ ଦେଖିଦେସନ୍, ଦୁଧ୍ ମାନେ ଟେକି ଥିସି ଯେ ବଲ ତ ହୋ, ଏକ ଦସ୍ତର ଯାଇକରି ଦସ୍ତର ଲେଖା ହଲେଇ ଦଉଥିସନ୍। ଏନ୍ତା ମାଲ୍ କିଏ ବନେଇଛେ ରେ ମା, ଆମକୁ ହେନେ ମିଲତା ବୋଲୁଥିସନ୍ ହୋ ମାଷ୍ଟର ମାନେ। ଆର୍ ଭାବୁଥିସନ୍ ଘାଏ ଗିହା ଦେତା ବଲେ ହେ ଲାଗତା, ଆମର୍ ମେହେଜିକେ ଗିହଉଛୁଁ ଯେ ହେ ନି ଲାଗବାର୍ ବୋଲୁଥିସନ୍ ବଲ ତ ହୋ। ହେତକର୍ କେତେ ଦିନ୍ ଯାଏସି ବଲ ତ ହୋ, ଏକ୍ଜାମ୍ ଆଏସି। ଯେନ୍ତା ଏକ୍ଜାମ୍ ଆଏସି ବଲ ତ ହୋ, ତାକୁ ସେ ଟୁକେଲ୍ ଘରର୍ ତାର୍ ମା ବୁଆ କହେସନ୍ ବଲ ତ ହୋ, ଇଥର ତୁଇ ଯଦି ବି ପାସ୍ ନି କଲୁ ବଲେ ତତେ ଘରୁ ନିକଲେଇ ଦେମୁ ବୋଲସନ୍ ବଲ ତ ହୋ। ସେ ଟୁକେଲ୍ଟା ଭାବସି, ଏ ବୁଆ, ମୁଇଁ ତ କଞ୍ଚା ମୁରୁଖ, ମତେ ପାଠ୍ ସାଠ୍ କିଛି ନି ଆସେ, ମୁଇଁ ଯଦି ବି ଫେଲ୍ କରମି ଜାନିଛେଁ, ହେଲେ ଆମର୍ ଘରେ ନିକଲେଇ ଦେବେ, ମୁଇଁ କେନ୍ତା କରମି ବୋଲସି ଆର୍ ଭାବସି ବଲ ତ ହୋ। ଆରୁ ହେତକର୍ ଆଇଁୟା ମାନର୍ ଠାନ୍କେ ଯାଏସି ଆର୍ ବଲ ତ ହୋ, ଆଇଁୟା ମାନକୁ କହେସି, ଆଇଁୟା, ଆମର୍ ଘରେ ଏନ୍ତା ଏନ୍ତା ବୋଲୁଛନ୍, ମତେ ନିକଲେଇ ଦେବେ, ମତେ କପି ଦେଇକରି ଇ ବର୍ଷ ଯେନ୍ତା କରି ପାସ୍ କରି ଦିଅନ, ମୁଇଁ ଆର ବର୍ଷ ବଢ଼ିଆ କରି ପଢ଼ମି ବୋଲସି। ଯେ ଆଇଁୟା ମାନେ ଭାବସନ୍, ଇଟା ତ ବତର୍ ହେଇଛେ ନ ବାବୁ, ଇ କନିଆ ବହୁତ୍ ଦିନୁ କାହାକେ ଗିହା ନି ଦେବାର୍, କାହାର୍ ଠାନେ ଫସବାର୍ ନି, ଇଟା ମୁଇଁ ଗିହାମି ନ ବୋଲସି ବଲ ତ ହୋ। ତାକର୍ କ୍ଲାସ୍ରେ ଯେନ୍ ମାଷ୍ଟରଟା ପଢ଼ଉଥିସି, ସେ ମାଷ୍ଟରକେ ଯାଇକରି ଟୁକେଲ୍ଟା କହେସି କିନି। ହେତକର୍ ସେ ମାଷ୍ଟର ବୋଲସି, ନାଇଁ ନାଇଁ, ହେନ୍ତା କେନ୍ତା କରି ହେବା ବୋଲସି। ଯେ ସେ ଟୁକେଲ୍ଟା ବୋଲସି, ଯେନ୍ତା କରି ପ୍ଲିଜ୍ କରିଦିଅ, ମୁଇଁ ପଏସା ଦେମି, ଜାଣା ବୋଇଲେ ଦେମି ବୋଲସି ଯେ ବଲ ତ ହୋ। ସେ ମାଷ୍ଟରଟା ଉସତ୍ ହେସି ଆର୍ ବଲ ତ ହୋ, ଠିକ୍ ଅଛି, ମୁଇଁ ପଏସା ପତର୍ ନି ନିଏ, ଗୁଟେ ଜିନିଷ୍ ଦରକାର୍ ମତେ ବୋଲସି ସେ ଟୁକେଲ୍ଟା, ଇ ମାଷ୍ଟରଟା ବୋଲସି ବଲ ତ ହୋ। ହେତକର୍ ବଲ ତ ଭାଇମାନେ, ସେ ଟୁକେଲ୍ଟା ବୋଲସି, କାଣା ଦରକାର୍ ଯେ କହ ବୋଲସି। ଯେ ସେ ମାଷ୍ଟର ବୋଲସି, ଆଏଜ୍ ରାତେ ମୋର୍ ସାଙ୍ଗେ ଶୁଇଲେ ଯାକର୍, ଶୁଇବ ବୋଲେ ତମକୁ 1 ନମ୍ବର କ୍ଲାସ୍ରେ ପାଠ୍ ପଢ଼େଇଦେମି ବୋଲସି। ସେ ଟୁକେଲ୍ଟା ଭାବସି ବଲ ତ ହୋ, ମୁଇଁ କାହାକେ ଗିହା ନି ଦେବାର୍, ଇ ମାଷ୍ଟର୍କେ କେନ୍ତା କରି ଦେମି ବୋଲିକରି ଭାବୁଥିସି ବଲ ତ ହୋ, ଆର୍ ନାଇଁ ନାଇଁ ବୋଲଥିସି। ଦେଖ, ହେନ୍ତା ହେଲେ ନି ବୋଲଛ ବୋଲେ ଇଥର ଫେଲ୍ କରବ ନ, ପୁରା ଷ୍ଟ୍ରାଇକ୍ କରିଦେମି ତମକୁ, ଯୁଗେଇଦେମି 10ଟା ସିକ୍ୟୁରିଟି ଗାର୍ଡ, ଗୁଟେ ବି ଲେଖି ନି ପାରବ ବୋଲଥିସି। ସେ ମାଷ୍ଟର ଡରେଇ ଦେସି ବଲ ତ ହୋ, ଗିହାବାର୍ ସଜି। ଯେ ହେତକର୍ ବଲ ତ ହୋ, ସେ ଟୁକେଲ୍ଟା ଭାବସି, ନାଇଁ, ଇଟା ଗିହା ଦେଲେ ପଛକର୍ ଚଲବା, ଆମର୍ ଘରେ ତ ନିକଲେଇ ଦେବେ, ନାଇଁ ହେଲେ ମୁଇଁ କେନ୍ତା କରମି ବୋଲସି ଆର୍ ବଲ ତ, ହଁ, ଠିକ୍ ଅଛେ, ଆଏଜ୍ ରାତି ଯିମି ତମର୍ ନିକେ, ଗିହାବ ଆର୍ ଛାନିଦେବ ବୋଲସି। ଯେ ହେତକର୍ ଠିକ୍ ଅଛେ ବୋଲସି ବଲ ତ ହୋ। ହେତକର୍ ବଲ ତ ହୋ, ରାତି ଯାଏସି ବଲ ତ ହୋ, ଟିଉସନ୍ ଇଟା କରି ଯାଉଛେଁ ବୋଲସି ସେ ଟୁକେଲ୍, ଇଥର ପାସ୍ କରମି ବୋଲସି ତାକର୍ ଘରେ ଯେ, ହଁ, ଠିକ୍ ଅଛେ, ଯା ଦିନାରେ ନନି ଟିଉସନ୍ କରବୁ ବୋଲସନ୍। ହେତକର୍ ବଲ ତ ହୋ, ଯେନ୍ତା ଟିଉସନ୍ ଗଲେ ବଲ ତ ହୋ, ସେ ମାଷ୍ଟରଟା ତ ଇଏ ବୁଆ ତାର୍ ମାହେଜିକେ ତାର୍ ମା ଘରକେ ଗହଡ଼ି ଦେଇଥିସି ବଲ ତ ହୋ। ଆରୁ ହେତକର୍ ବଲ ତ ହୋ, ଯେତେବେଲେ ଆଏବା ବଲ ତ ହୋ, ଖୁଲିଦେବା ତାର୍ ସେ ବଡ୍ ଡିସ୍କେ ବଲ ତ ହୋ, ଯେ ଦେଖିଦେବା ଯେ ପୁରା ଦୁଧ୍ ମାନେ ପୁରା ଟାଇଟ୍ ଟାଇଟ୍ ହେଇଯାଇଛେ, ତାର୍ ମାହେଜିଟା ପୁରା ଢିଲା ହେଇଯାଇଥିସି ନ ବଲ ହୋ, ତାର୍ଟା ଦେଖିଦେବା ବୋଲେ ବଲ ତ ହୋ, ଇଆଡ଼େ ପୁରା ଟଙ୍ଗ କରି ଉଠିଯିବା ବଲ ତ ହୋ। ହେତକର୍ ରୋମାନ୍ସ କରବା ଯେ, କରବା ଯେ, କରବା ଯେ ବଲ ତ ହୋ, ଆର୍ ମୁଡ଼ି ମାନକୁ ଚିରକିଟିବା, ଚିରକିଟିବା, ପୁଇତକେ ଟାମଡ଼ି ଦେବା ଆର୍ ବଲ ତ ହୋ, ଘୋ ଘୋ କରିଦେବା ଆର୍ ଗିହେଇ ଦେବା ଯେ, ଗିହେଇ ଦେବା, କିଲେ ପକାବା ସେ କଲେଜ ଟୁକେଲ୍ଟା ବଲ ତ ହୋ, କେବେ କାହାର୍ ଠାନେ ଗିହେଇ ନି ହେଇଥିନ ବଲ ତ ହୋ, ଇ ଗିହାବାର୍ ରସ ପେଇଗଲା ଯେତେବେଲେ ଟୁକେଲ୍ଟା ବଲ ତ ହୋ, ହେତକର୍ ମାଷ୍ଟର ଘରକେ ଢେଲି ଛୁଟେ ନ ହୋ, ତମେ କପି ଦିଅ ନି ଦିଅ ହେଲେ ମତେ ଗିହ ନ ବୋଲେ, ମୁଇଁ ଗିହାବାର୍ଟା କେଭେ ନି ପେଇଥିନି, ଏନ୍ତା ସୁଖ୍ ବୋଲିକିରି ନି ଜାନିଥିନି ବୋଲେ ଯେ ବଲ ତ ହୋ, ସେ ମାଷ୍ଟର ରସେଇ ଦେଲା ଟୁକେଲ୍କେ, କଲେଜ ଟୁକେଲ୍କେ ବଲ ତ ହୋ, ଦୁର୍ଗୁଟା ଗିହେନ, ଢେଲିନ ହେତକର୍ ବଲ ତ ହୋ, ଆରାମ୍ ସେ, ସେ ଟୁକେଲ୍ ହେତକର୍ ସବୁ ବରସ୍ 1 ନମ୍ବର କ୍ଲାସ୍ରେ ପାସ୍ କରେ। ତ ଭାଇମାନେ, ତମେ ବି କାହା କାହାକେ କେନ୍ତା ହିସାବେ ଗିହେଇଛ ଯେ କମେଣ୍ଟରେ ଲିଖ, ଆରୁ କେନ୍ତା କେନ୍ତା ଗିହା କଚା କାହାନୀ ଭିଡିଓ ବନାମା ଯେ ତମେ କମେଣ୍ଟରେ ଲେଖିକିରି ବତ, ସେନ୍ତା ହିସାବେ ଆମେ ଭିଡିଓ ବନାମା।